ସାଙ୍ଗମାନେ, ଆମେ ଆସିଛୁ ବୁଲି ଡୁମରିଆ। ଜାଣିଥିବ, ଚକଳିଆରୁ ଡୁମରିଆ, ଏବେ ଯାଉଛୁ ଡୁମରିଆ ରାସ୍ତାରୁ। ଆଉ ମତେ ମୋର୍ ଝିଆରୀ କି କରିଛି, କହିଲା, "ମାଉସୀ, ଖାଲି ପାଦରେ ଚାଲବ" ବୋଲି କହିଛି। ଆଉ ଏଇ ଖାଲି ପାଦରେ ଚାଲ ଆଉ ପତଳା ହେଇକି, ପତଳା ହେଇଯିବି ନା କି ହେଇଯିବି, କି ହେଇଯିବି କହ ଥରେ? ପତଳା ହେଇଯିବ। ଆଉ ମତେ ଖାଲି ପାଦରେ ଚଲଉଛି। ସାଙ୍ଗମାନେ, ସେ ଭଲ୍ କରୁଛି ନା ଠିକ୍ କରୁଛି କୁହ। ମୋର୍ ପାଦ ପୁରା ବଥା ହେଇଗଲାନି, ଆଉ ବଥା ହେଇ ମୋର୍ ଅବସ୍ଥା ପୁରା ଖରାପ ହେଇ ସାରିଲାନି। କହ କିସ କହ, ଆଉ କହ, କହ କି ଭାଇ, ମୋର୍ ଚପଲ ଧରିଛୁ କହ ବେ। ଚପଲ କାଇଁ ଦେଖଉଛୁ ବେ? ଚପଲ ଦେଖଉଛୁ କହ, ଚପଲ କି ପାଇଁ ଦେଖଉଛୁ କହ। ଗାଡ଼ି ଆସୁଛି ନା, ତୁମକୁ ଚିପକେଇ ଦେଲେ। କହ ଜଲ୍ଦି କହ ବେ। ବହୁତ କଷ୍ଟ ଦେଇ ସାରିଲାନି ମତେ, ମୋର୍ ପାଦ ପୁରା ବଥା କରି ସାରିଲାନି। ଦେଖ, ମୋର୍ ପାଦ ଆଉ ଟିକେ ରକ୍ତ ବାହାରି ଯିବ। ହେଲା, ପୁରା ଯୋଉ ମରମ ରାସ୍ତା, ମରମ ନା କି ପିଚୁ ରାସ୍ତା କହିଲେ, ମୋର୍ ପାଦ ପୁରା ବଥା ହେଲାନି। ସେ ମତେ ବହୁତ ଦୁଃଖ ଦେଲାନି, ଆଉ ତା ସହିତ କେବେ ଆସିବି ନାଇଁ। ବହୁତ ଦୁଃଖ ଦେଲାନି ମତେ ଏଇ ଛୁଆଟା। ମୋର୍ ଚପଲ ଦେଖୁଛ, ଦେଇତେ ବି ନାଇଁ, କେନ୍ତି ଧରିକି ରଖିଛି ଏଇ। ସେ ଧରିକିନା ଚପଲକା ରଖିଛି। ସାଙ୍ଗମାନେ, ଟିକେ କମେଣ୍ଟରେ ଜଣାନ୍ତୁ କି ଠିକ୍ କରୁଛି ନା ଭୁଲ କରୁଛି। ମୋର୍ ପାଦ ପୁରା ବଥା ହେଇଗଲାନି ଖାଲି ପାଦରେ ଚାଲି ଚାଲି। ମାଗୁଛି, ମାଗି ମାଗି ଟିକେ ଦେଇତେ ବି ନାଇଁ। ମାଗି ଦିଅ ପ୍ଲିଜ୍ ଟିକେ ସାଙ୍ଗମାନେ, ମୋର୍ ଚପଲକା ଟିକେ ଦଉ ଦିଏ। ଏ ବର୍ଷା, ଦେ ଚପଲକା। ବର୍ଷା, ଚପଲକା ଦେ। ଚପଲକା ଦେ।